ଫ୍ରେଣ୍ଡସ୍, ଜୁହାର, ଜୟ ମା ଦକ୍ଷିଣେ। ଆପଣମାନେ ସବେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ସବେ ଭଲ୍ ଥିବେ। ମୁଇଁ ବି ପୁରାପୁରି ବହୁତ ଭଲ୍ ଅଛେଁ। ଏବେ କାଲ୍ ଗାଧନୁ ପାଧନୁ, ବାବୁକେ ମୁଇଁ ଶୁଏଇ ଦେଇଛେଁ। ଏଟା ଦେଖୁନ୍, ପଛରେ ସେ ଜଗା ହେଇଛେ ଯେ, ତ କୁକୁରା ମାନେ ସମୁଛେ, ତ ଏନ୍ତା କରି କରି ଦିଆ ହେଇଛେ। ଗଜା ମାନେ ହେଲାନ। ଗାଧଲା ବେଲେ ସାଗୁନ୍ ଟା ଭରବାର୍ ନି, ରଖିଦେସିଁ ସାଗୁନ୍ ମାନେ। କପଡ଼ା ଫେର୍ ବୁତୁରେଇଛେଁ, ନି କାଞ୍ଚବାର୍, କାଞ୍ଚମି। କପଡ଼ା କାଞ୍ଚମି, ନି କାଞ୍ଚବାର୍ ତାହେଲେ। ଦେଖୁନ୍, କପଡ଼ା ସେ ସାଙ୍ଗେ ଅଛେ ବାଲ୍ଟି ନେ। କାଞ୍ଚମି, ରାନ୍ଧମି, ବର୍ତନ ଧୋଇବାର୍ ନି। ତାହେଲେ ମନୀଷର ବାପା ଖାଇକରି ଗଲାଟା। ମୁଇଁ ତ କାଲିକା ଦେଖିନି ଗୋ ନାନା। ଦେଖି। ଦେଖୁନ୍ ଫ୍ରେଣ୍ଡସ୍, ସବଜି ଭାଜି ନେଇଛି ତ କାଣା ବନାମି ବୋଲି କରି ରାନ୍ଧମି ବୋଲୁଥିନି, ଏଟା କୋବି ଆଲୁ କରସି। ଦେଖୁନ୍, ଭଲରେ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କରବେ। ଦେଖୁନ୍ ଫ୍ରେଣ୍ଡସ୍, ଆମେ ଖାଉଛୁଁ ଖାନା, କୋବି ଆଲୁ କିଛି ସବଜି ନି ଥି ତ, ଆଉ ଶକୁଆ ଭଜାଟା କନୁ। ବାଏ, ଟାଟା, take care. Video and କରୁଛେଁ ମୁଇଁ। ସବଜି ଭାଜି ଫେର୍ ଅନ୍ୟ ମଙ୍ଗେଇଥିସି ସୋମବାର ଦିନ, ଶୁକ୍ରବାର ଦିନ। ଦେଖୁନ୍।